ଇଟା ଗୁଟେ ଫୁଲ୍ ଗଛଟେ ଜଗେଇଛେଁ ଯେ ଫୁଲ୍ ଫୁଟଲେ ବଢ଼ିଆ ଦିଶସି। ଦେଖବାର୍ କେ ତ ଉଏଲ୍ ଗଛ ବାଗିର୍ ଦିଶୁଥିସି, ଆଉ ତାର୍ ଗଜା ବି ଉଏଲ୍ ବାଗିର୍ ଦିଶୁଥିସି, ଲେକିନ୍ ଇ ଫୁଲ୍ ଗଛର ନାଁ ମୁଇଁ ନାଇଁ ଜାନି। मैं क्या करूं? ଆଜି ରନ୍ଧା ହେବା ଘରେ ଆମର କରଡି, ଆଉ ଇଟା ତାଜା କରଡି ଏ, ଇଥର ନୂଆଟା। ଇଟାକେ ସିଝେଇ ସାରଲା ପରେ ତେଲ୍, ସୁରଷୋ, ମିର୍ଚା ଦେଇକରି ଆଉ ହଲ୍ଦି ଆଉ ନୁନ୍ ଦେଇକରି ଘାଟି ଘୁଟା କରି ରାନ୍ଧି ଦେଲୁ। ଆଉ ଏନ୍ତା ତାଜା କରଡି ଖାଇଲେ ଭଲ୍ ଲାଗ୍ସି। ମୋର୍ ବାପା କଙ୍କଡ଼ୋ ଘିନି ଆନିଥିଲେ ଯେ ସେଟାକେ ବି ଆଜି ରନ୍ଧା ହେବା। ସେଥିର୍ଲାଗି ଏଟାକେ ଭଲସେ ଧୁଇ ଧୁଆ କରି ଗୋଲ ଗୋଲ କରି କାଟି କୁଟା ଦେଲି। ଇ ହାଇବ୍ରିଡ କଙ୍କଡ଼ୋ ନୁ ଦେଶୀ କଙ୍କଡ଼ୋଟା ଟିକେ ବେଶୀ ଭଲ୍ ଲାଗ୍ସି। ଆଉ ଇ କଙ୍କଡ଼ୋଟା ମୁଇଁ ନାଇଁ ଭାଜେ, ମୋର୍ ମାଉସୀ ଭାଜବା। ଆଉ ମୁଇଁ ଏଛେନ୍ ରାତିରର୍ ଭାତ୍ ଭାଜମି। ଭାଜମି କାଣା, ଷ୍ଟାର୍ଟ କରି ବସଲିନ। ତେଲ୍, ମିର୍ଚା, ଅଦା, ପିଆଜ, ଲେସେଙ୍ଗା ପତର ଦେଇକରି ଘାଣ୍ଟି ଦଉଛେଁ ପହଲା। ତାପରେ ଦେଇଦେଲି ଟମାଟର। ଟମାଟର ଦେଇ ସାରଲା ପରେ ସ୍ୱାଦ ଅନୁସାର ଦାଣ୍ଡି ନମକ ଆଉ ହଲ୍ଦି ଟିକେ ଦେଇକରି ଖୁଡୁର ଖାଡୁର କରିତେଲ୍ ଘାଣ୍ଟି ଦେଲି। ଯେନ୍ତା ଟମାଟର ସିଝଲା ବାଗିର୍ ହେଲା କି ଉଲଦି ଦେଲି ଭାତ୍ ଖୁରେ। ତାପରେ କରି ଭାତ୍ କେ ଘାଣ୍ଟି ଦେଲି। ତାପରେ 2-3 ମିନିଟ୍ ପରେ ଖାନାଟା ରେଡି ହେଇଗଲା। ତାପରେ ପ୍ଲେଟ୍ ଥି ଟିକେ ବାହାର କରି କରି ଭଟାକେ ଆନି କରି ବସି କରି ସ୍ଲୋ ସ୍ଲୋ କୁଟି ନେଲି। ତାପରେ ଖାଇ ଖୁଆ ସାରଲା ପରେ ସାର୍ଟ ଚାର୍ ପାଞ୍ଚଟା ଧରି କରି ବାହାରି ଗଲି ଟାଙ୍ଗରବାଲି କେ। ଆଉ ଆଜି ଇ ଗାଡି ଧରି କରି ଯାଉଛେଁ, କାଁ ହେଲା ବେଲେ ମୋର୍ ଗାଡି ନେଇ କରି ପାଣ୍ଡୁ ଘରେ ସିରଗିଡା ଯାଇଛନ୍। ଅଧା ବାଟ କେ ହେଇଥିଲି କି ଚିହ୍ନାର ଜଣେ ବାଟେ ଅଟକେଇ ନେଲେ। ଆଉ ଆଗੜੇ ଯେନ୍ ଝୁଲୁଛେ ହେ ମୁନା ଧରେଇ ଦେଲେ। ଆଉ ଆମର୍ ନୁନି ଫେନ୍ସି ଷ୍ଟୋର ନୁ କାମ କରସି, ହେନେ ହେତାକେ ଇ ଖାଇବାଟା ଦେଇଦବ ବେଲେ। ଆଉ ଯେନ୍ ମୁଇଁ ଟେଲର ଦୁକାନ କେ ଆଇଥିଲି, ସେ ଟେଲର ଦୁକାନ ବନ୍ଦ ଥିଲା। ଆଉ ଇ ପାଖର ଦୁକାନ କେ ଯାଇକରି ପଚରାଲି ବେଲେ କହିଲେ କି ବିହାଘର ଯାଇଛନ୍। ଦୁଃଖର କଥା ଇଟା ଏ ଯେ ଇଟା ହେଇକରି ଇନକେ ଆସବାରଟା ଚାର୍ ପାଞ୍ଚ ଥର ହେଲାନ। ଆଉ ଯେଭେ ଇ ସାର୍ଟ ମାନକୁ ଧରି କରି ଆଏସି, ହେବେ ନ ଇମାନଙ୍କର ଦୁକାନ ବନ୍ଦ ଥିସି। ଆଉ ବାକି ଦିନ ଅଲଗା କାମେ ଆସବ ବେଲେ ଇତାକର ଦୁକାନ ଖୁଲା ଥିସି। ଇଟାକେ କହେସନ୍ ପରଫେକ୍ଟ ବାଲା କିସ୍ମତ ଖରାପ। हे भगवान।